ଇଟା ମୁଇଁ 2025ରେ ଶିଖଲି। କେତେଟା ଜିନିଷ୍ ଥିଲା ଯେନ୍ଟା କି ନେଇକରି ମୁଇଁ ଟିକେ କମ୍ପାରିଜନ୍ କରୁଥିଲି, ଯେନ୍ଟା କି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର ବି କରୁଛେଁ କି ମୋର୍ ଥିଲା, ମୁଇଁ କେବେ ହାଉସ୍ ୱାଇଫ୍ ହେମି ବୋଲିକିରି ନାଇଁ ଭାବିଥାଇ, ବାକି ସିଚୁଏସନ୍ ଏନ୍ତା ପଡ଼ଲା କି ଯେନ୍ଥିଲାଗି ମତେ ହାଉସ୍ ୱାଇଫ୍ ହେବାର୍ ଲାଗି ପଡ଼ଲା। ତ ଏବେ ଯେତେବେଲେ ମୁଇଁ ସମସ୍ତଙ୍କୁ ଦେଖ୍ସି ତ ଲାଗ୍ସି କି ମାନେ ଆରେ ୟାର, ସମସ୍ତେ ଲାଇଫ୍ରେ ଏତେ ଆଗକେ ବଢ଼ିଗଲେ, ମୁଇଁ ପଛେ ରହିଗଲି। ବାକି ଯେତେବେଲେ ମୁଇଁ ଜାନଲି କି ମୁଇଁ ଇ ସବୁ କମ୍ପାରିଜନ୍ କରି କରି ଅଲଗା ମାନଙ୍କର ଲାଇଫ୍ ସାଙ୍ଗେ ମୁଇଁ ମୋର୍ ମେଣ୍ଟାଲ୍ ହେଲ୍ଥକେ ମୁଇଁ ଏଫେକ୍ଟ କରୁଛେଁ, ତାରପରେ ମୁଇଁ ରିଏଲାଇଜ୍ କଲି। ଆଉ ଇଟାକେ ନେଇକିରି ମୁଇଁ ବହୁତ ସାରା, ବହୁତ ଟାଇମ୍ ବସଲି, ଭାବଲି କି ମୁଇଁ କାଣା ଚିନ୍ତା କରୁଛେଁ, କାଁ ହେଲେ ଯେ କରୁଛେଁ, ମୋର୍ ଲାଇଫ୍ ସିଚୁଏସନ୍ ସେ ଟାଇମ୍ରେ କେନ୍ତା ଥିଲା, ଯେନ୍ଥିଲାଗି ବୋଲିକିରି ମତେ ଆଜି ଇ ଡିସିଜନ୍ଟା ନେବାର୍ ଲାଗି ପଡ଼ଲା। ତ ଯେତେବେଲେ ମୁଇଁ ଏନାଲାଇଜ୍ କଲି ଆଉ ତାର୍ ସାଙ୍ଗେ ମୁଇଁ ଯେତେବେଲେ ଦେଖଲି କି ଏବେ ମୋର୍ କରେଣ୍ଟ ଲାଇଫ୍ରେ କାଣା ଚାଲିଛେ, ମୁଇଁ କାଣା ବେଷ୍ଟ କରୁଛେଁ, ତ ସେ ସବୁ ଜିନିଷ୍ ଦେଖଲା ପରେ ମତେ ଗୋଟେ ମାନେ ଖୁସି ଆସଲା। ତ ହେନ୍ତା ଆପଣମାନେ ବି ବହୁତ ଜଣ ଥିବେ ଯେନ୍ମାନଙ୍କୁ କି ଇ କମ୍ପାରିଜନ୍ର ମାନେ ଭୂତ ସୱାର ଥିବା, ଯେନ୍ଟାକି ନେଇକରି ଆପଣ ଡିପ୍ରେସ୍ ରହୁଥିବେ। ପ୍ଲିଜ୍ ଇ ସବୁ ଜିନିଷ୍ ନାଇଁ କରୁନ୍। ଆପଣଙ୍କର ଲାଇଫ୍ରେ ବି ବହୁତ ସାରା ଜିନିଷ୍ ଅଛେ ଯେନ୍ଟାକି କି ଆପଣ ମାନେ ଶୋକେସ୍ ବି କରିପାରବେ, ଆଉ ଯଦି ନାଇଁ ବି କରବା ସେଥିରେ କିଛି ଖରାପ ବି ନାଇଁନ। ବାକି ସବୁରୁ ମେନ୍ ହଉଛେ ନିଜର ମେଣ୍ଟାଲ କଣ୍ଡିସନକେ ଠିକ୍ ରଖବାରଟା। ଆପଣ ଯଦି ନିଜେ ଖୁସ୍ ଅଛନ୍, ତାହେଲେ ବହୁତ ହି ବଢ଼ିଆ। ଆପଣ କିଛି ନାଇଁ ବି କରବାର, ଯଦି ଖୁସ୍ ଅଛନ୍ ଆପଣ, ତାହେଲେ ସେଟା ହିଁ ସବୁରୁ ବେଶୀ ମୂଲ୍ୟବାନ ଏ। ଆମକୁ ଅଲଗା ମାନଙ୍କର ବାଗି ବନବାର ନାଇଁନ, ଆମକୁ ନିଜର ବାଗି ବନବାର ଅଛେ। ଆଉ ନିଜର ସବୁରୁ ବେଷ୍ଟ ଭର୍ଜନ ଯେନ୍ଟା ଅଛେ, ସେ ବେଷ୍ଟ ଭର୍ଜନ ହେଇକିରି ଆମକୁ ଦେଖାବାର ଅଛେ।